ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ପାଟଣେଶ୍ୱରୀ, ଜୟ ମା ସମଲେଇ। ବଡ଼ମାନଙ୍କୁ ମୋର୍ ଜୁହାର ଓ ସାନମାନଙ୍କୁ ମୋର୍ ଢେର୍ ସାରା ସ୍ନେହର ଭଲ ପାଇବା ଆଉ ଆଶୀର୍ବାଦ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ଭଲ୍ ଥିବେ। ଆମେ ବି ସମସ୍ତେ ଭଲ୍ ଅଛୁଁ। ମୁଇଁ କଲ୍ୟାଣୀ, ମୋର୍ ତୃପ୍ତି ପ୍ରଧାନ ସମ୍ବଲପୁରୀ ବ୍ଲଗ୍ ଚ୍ୟାନେଲ୍‌କେ ଆପଣମାନକେ ସମସ୍ତଙ୍କୁ ସ୍ୱାଗତ କରୁଛେଁ। ତ ଘରୁ ବାହାରିକିରି ଆମେ ଇଟା ପଲେଇ ଆଇଲୁନ ଆମର୍ ଗାଁର ମାର୍କେଟ। ଇଟା ଦେଖୁନ୍ ଟିକେ, ମାନେ ମେନ୍ ରୋଡ୍ ସାଇଡ଼୍‌ରେ ମାର୍କେଟ ବଏସି, ତ ଇଟା ମୁଇଁ ଟିକେ ଭିଡ଼ିଓ ବନେଇ ପକେଇଥିଲି। ଆଉ ଇଟା ଆମେ ଘରୁ ବାହାରିକିରି ପଲେଇ ଆସ୍ଲୁନ। ଘରୁ ବାହାରିକିରି ଆସ୍ଲା ବେଲେ ଭିଡ଼ିଓ ମୁଇଁ ନାଇଁ ବନେଇନ। ତ ଇଟା ମାର୍କେଟକେ ପଲେଇ ଆଇଲୁନ, ତ ଇନ ଭିଡ଼ିଓକେ ଟିକେ ଷ୍ଟାର୍ଟ କରିଛେଁ। ଆଉ ଦେଖୁନ୍, ଦୁକାନ ପସରା ବଜାର ମାନେ ବସିଛେ ଇଟା। ଆଉ ବଡ଼ ବଜାରଟେ ବଏସି, ତ ଗାଡ଼ି ମାନେ ଆଉଥିଲା, ଅଧା ଛେକି ଦେଲା, ଟିକେ ଟିକେ ଯେନ୍ଟା ବି ହେଇଛେ ଭିଡ଼ିଓ ସେୟାର କରିଦେଇଛେଁ। ଆଉ ଇଟା ଆମର୍ ଆସିଗଲାନ ଚଣ୍ଡୀ ମନ୍ଦିର୍। ଆଉ ଇଟା ଗୁଟେ ନୂଆ ବସ୍ତି ବସିଛେ ଏବେ, ଦେଖୁନ୍ ଘର୍ ମାନେ ଅଛେ। ଆଉ ଏଟା ଚଣ୍ଡୀ ମନ୍ଦିର୍, ତାପରେ ଆମର୍ ନଦୀ ବ୍ରିଜ୍ ଆସ୍ବା। ତ ଭିଡ଼ିଓକେ କଣ୍ଟିନ୍ୟୁ କରୁନ୍, ଭଲ୍ ଲାଗ୍ବା। ଆମେ କାହିଁ ଯାଉଛୁଁ ଯେ ଭିଡ଼ିଓ ଦେଖିଲେ ଜାଣିପାରିବେ। ଆଜି ଆମେ ଶ୍ରାଦ୍ଧ ଘରଟେ ଯାଉଛୁଁ, ମା ଘର ଗାଁ। ଆଉ ଆମର୍ ଗାଁ ଯାଉଛୁଁ। ତ ଆମର୍ ଗାଁ କହେଲେ କେନ୍ ଗାଁ କାଣା ବୋଲି ଭାବିବେ, ହେଥିର୍ଲାଗି ମା ଘର ଗାଁ କହେଲି। ଆଉ ଇଟା ଦେଖୁନ୍, ନଦୀ ବ୍ରିଜ୍‌କେ ପଲେଇ ଆସ୍ଲୁନ। ଆମର୍ ଗାଁର ବ୍ରିଜ୍ ଇଟା, ସାଲେଭଟାର ବ୍ରିଜ୍। ଆଉ ଗୁଟେ ବ୍ରିଜ୍, ଜୁହ୍ନା ବ୍ରିଜ୍‌ଟେ ଥିଲା, ମୁଇଁ ଆପଣମାନକେ ଦେଖଉଛେଁ। ଦେଖୁନ୍, ହେଟା ଗୁମା ଗୁମା ମାନେ ଯେନ୍ ହେଇଛେ, ହେଟା ଆଗରୁ ପୁରୁଣା ବ୍ରିଜ୍ ଥିଲା। ଆଉ ଏବେ ଇଟା ନୂଆ ବ୍ରିଜ୍। ଇ ବ୍ରିଜ୍ ବି ହେଇଗଲାନ ବହୁତ ବର୍ଷ, ବାକି ସେଟା ବହୁତ ପୁରୁଣା ବ୍ରିଜ୍ ଏ। ଆମେ କିନି ଏକ୍ଚୁଆଲି ଇଟା 1:30 ବଜେ ବାହାରିକିରି ଆଉଛୁଁ। ତ ଏକ୍ଚୁଆଲିରେ କିନି ଆମେ ପାସରି ଦେଇଥିଲୁ ଆଜି ଗଙ୍ଗା ଶ୍ରାଦ୍ଧ ବୋଲି। ତ ମାମା ଏଟା ସୁର୍ କରାଲି, ଆଜି ତୁମର ସେ କାର୍ଡ଼ କୁଡ଼ା ଆନି ଦେଇଥିଲେ କାଁଜେ ଗଙ୍ଗା ଶ୍ରାଦ୍ଧ କେବକେ ଯେ ବୋଲିକିରି। ତ ମୁଇଁ ଫେର୍ କାର୍ଡ଼ ନି ଚିରିଥାଇ, ତ ଦେଖିଲି, ପଢ଼ଲି ବେଲେ ଆଜି ଏ। ତ ନିନିକେ ପଢ଼େଇ ପଠେଇ ଦେଇଥିଲୁନ ପାସରି କିରି, ଆଜି ଯିବାର ଥିଲା ବୋଲି। ତ ଆଜ୍ଞାଟା କହିଲେ ନେଇ ଯିମି କାଏଁ ନିନିକେ, ଆନିକିରି ଆଇମି କହିଲେ। ତ ମୁଇଁ ଏଟା ବୋଇଲି ପଢ଼ିଗଲା ଛୁଆ ଟିକେ କାଣା କି ଆନବ, ଆଉ ପାଖଟା ତ ଆମେ ତ ଯାଇକିରି ପଲେଇ ବି ଆସିପାରମା। ଆଉ ଛୁଟି ହେଲା ବେଲେ ନିନିକେ ଆନିକିରି 4 ବଜେ ଆସ୍ମା, ଆରୁ କାଁ ହେଲା ଯେ ଘେ ନେଇଯାଉଥିବ କହେଲି। ଆଉ ଦେଖୁନ୍, ଏଟା ବ୍ୟାକ୍ କ୍ୟାମେରା କରିଥିଲି, ତ ଫ୍ରଣ୍ଟ କ୍ୟାମେରାରେ ଟିକେ ଏଟା ଫେର୍ ଭିଡ଼ିଓ ବନାସି କହେଲି। ଆଉ ଏଟା ମେନ୍ ରୋଡ଼େ ଅଛୁଁ ତାଲି, ଆମର୍ ସାଲେଭଟା ଚେରୁପାଲି ରୋଡ଼େ ଅଛୁଁ ତାଲି, ଆମର୍ ଗାଁ ଆଡ଼େ ରୋଡ଼କେ ନାଇଁ ଯିବାର୍ ତାଲି। ତ ହେନ୍ତା ଭାବଲୁ, 10-15 ମିନିଟ୍ ତ ଲାଗ୍ସି ଯିବାର୍, 15 ମିନିଟ୍, 10 ମିନିଟ୍, 15 ମିନିଟ୍ ବେଲେ ଆଏବାର୍ 10-15 ମିନିଟ୍, ଆରାମସେ ତ 4 ବଜେ ପଲେଇ ଆସ୍ମା। ତ ଆଏଲେ ନିନି ଛୁଟି ହେଇଥିବା ନ, ଠିକ୍ ସ୍କୁଲରୁ ଧରିକିରି ଆଏମା କେ କହେଲୁ। ଆଉ ଏଟା ନିନିକେ ନେଇ ନି ଯନ ବୋଇଲି, ଆଉ ଆଜ୍ଞା ମୁଇଁ ଇଟା ଆଉଛୁଁ, ଦୁଇ ଜଣ ଯାଉଛୁଁ। ଆଉ ନିନି ତ ପଢ଼ି ପଠେଇ ଦେଇଥିଲୁ ନ, ପଢ଼ି ଯାଇଥିଲା। ତ ପଢ଼ା ପଢ଼ି ଗଲା ଛୁଆ ଟିକେ କାଣା ଫେର୍ ଆନମୁ କହେଲୁ। ଆଉ ଇଟା ଆସୁଛୁଁ, ଇଟା ଚେରୁପାଲି ତକ୍ ଆସ୍ଲୁନ। ତ ଭିଡ଼ିଓ ଟିକେ ସେୟାର କରିଦେସି ବେଲି ଆପଣମାନକେ। ଆଉ ଦେଖୁନ୍, ଏଟା ଆମର୍ ଏନର୍ ଚେକ୍ ଗେଟ୍। ତ ଜଲ୍ଦି ପହଞ୍ଚି ଯିମୁ ନ, 10-15 ମିନିଟ୍ ଲାଗ୍ସି। ଆଉ ଆମର୍ ଏରିଆ ଦେଖୁନ୍, ଡାଲୁଆ ହେସି, ଡାଲୁଆ ଋତୁ ଦୁଇ ଖେଡ଼ ହେସି, ବର୍ଷକ ଦୁଇ ଖେଡ଼ ହେସି। ତ ଇଟା ଡାଲୁଆ ପଲ୍ହା ମାନେ ରୁଇଲେ ନ, ପଲ୍ହା ମାରୁଛନ୍, ପିଟୁଛନ୍, ପଲ୍ହା ମାନେ ରୁଉଛନ୍। ତ ଏଟା ଟିକେ ସେୟାର କରିଦେସି ବେଲି ଆପଣମାନକେ। ଦେଖୁନ୍, ଏଟା ରୋଡ୍ ସାଇଡ଼୍‌ରେ ସବୁ କାଦୁଅ କାମ୍ ମାନେ ହେଇଛେ, ଅଧା ଜାଗା ଜାଗା, ଅଧା ଜାଗା ପଲ୍ହା। ଦେଖୁନ୍, ଏଟା ପଲ୍ହା ପିଟୁଛନ୍, କେତେ ସୁନ୍ଦର ଦିଶୁଛେ ପଲ୍ହା। ଆଉ ହେ ସାଇଡ଼୍ ଏଟା ପଲ୍ହା ରୁଉଛନ୍। ତ ଭାବଲି ଆପଣମାନକେ ଟିକେ ସେୟାର କରିଦେସି ବୋଲିକିରି, କେତେ ସୁନ୍ଦର ଲାଗୁଛେ ଦେଖୁନ୍। ଆଉ ଦୁଇ ଖେଡ଼ିଆ ଚାଷ୍ ହେସି। କଞ୍ଚା ପନିପରିବା ବି ଯେନ୍ଟା କରସନ୍, ଫେର୍ କରସନ୍, ବାକି ବିହନ ଚାଷଟା ଦୁଇ ଖେଡ଼ ହେସି। ଦେଖୁନ୍, ଲେଡ଼ିସ୍ ମାନେ ଏଟା ପଲ୍ହା ରୁଉଛନ୍। ରୋଡ୍ ସାଇଡ଼୍‌ରେ ନ ଡୁଲି ମାକୁ ପଲ୍ହା ରୁଉଥିଲେ, ତ ଭିଡ଼ିଓ ଟିକେ ବନେଇଥିଲି ହେଟା। ଆଉ ଏଟା କିନି ପଲ୍ହା ଘାରିଟେ ଅଛେ, ଇନ ଅଟକିଥିଲୁ ଟିକେ, ତ ଭିଡ଼ିଓ ଟିକେ ବନେଇ ପକେଇଥିଲି ଏଠାନେ। ଆଉ ସିଆଡ଼େ ଇଟା ମାନେ ବି ଗଢ଼ିଛନ୍ ଏଟା। ଆଉ ଦେଖୁନ୍, ପଲ୍ହା ମାନେ କେତେ ସୁନ୍ଦର ଦିଶୁଛେ। ତ ଏଟା ଭରଦର ରୁଆ ରୁଇ ଚାଲିଛେ ପଲ୍ହା। ତାପରେ ଆମର୍ ଘରକେ ପହଞ୍ଚି ଯିମୁ। ଆମର୍ ଘରକେ ଗଲି ଆଉ କିନି ଭିଡ଼ିଓ ନାଇଁ ବନେଇନ କି, ଆଉ ଡାଇରେକ୍ଟ ତାମାନେ ଘରକେ ଗଲୁ, ତାପରେ ଡାଇରେକ୍ଟ ସେ ଘରକେ ନ ଗଲୁ। ଆମର୍ ପାଖର ଜଣେ ମାମାଟେ ଖରାପ ହେଇଯାଇଛନ୍। ତ ମୋର୍ ଭଉଣୀ ଆଜ୍ଞା ମୁଇଁ ଇଟା ଯାଉଛୁଁ। ତ ମୋର୍ ଭଉଣୀ ଆମର୍ ପଛେ ପଛେ ମୋବାଇଲ୍ ଧରିଛେ, ଭିଡ଼ିଓ ବନାତେ ଯାଉଛେ। ଆଉ ଇଟା ଆଜ୍ଞା ମୁଇଁ ଯାଉଛୁଁ। ତ ତାଙ୍କର୍ ଘରେ ଗୋଡ଼ ଗୁଡ଼ା ଧୁଇଦେମୁ। ଆଉ ଭୋଜିଟା ତ 11-12 ବଜେନୁ ଷ୍ଟାର୍ଟ ହେଇଗଲାନ। ଆମର୍ ଆଏବାର୍ ତ ଇଟା ତାମାନେ 2 ପାଖକେ ହେଇଗଲାନ। ତ ଭୋଜିଟା ତ ଷ୍ଟାର୍ଟ ହେଇକିରି ବହୁତ ଚାପ୍ ମାନେ ଖାଇ ଖାଇ ଉଠଲେନ, ତ ଇନ ଗୋଡ଼ ଗୁଡ଼ା ଧୁଇଦେମୁ ଆଉ ଭୋଜି ଖାଇ ଚାଲନ ବୋଲିକିରି ତାଙ୍କର୍ ଘର ଲୁକେ ହରବରଉଛନ୍। ତ ମୁଇଁ ଇନ ଗୋଡ଼ ଗୁଡ଼ା ଧୁଇଦେଲି ଆଉ ଭୋଜି ଖାଇ ପଲେଇ ଆସିନି। ଦେଖୁନ୍, ଆଉ ଇଟା ମୋର୍ ଭାତ୍ ତୁନ୍ ଦେଇଛନ୍ ଦେଖୁନ୍, ଇଟା ତରକାରୀ, ଡାଲି ଆଉ ମୁନଗା ପତାଲି ସୁର୍ଷୋ ବେସର ଖଟା ଆଉ ଖିରି ଦୁଇ ଦନା ଦେଇଛନ୍ ମତେ, ଆଉ ମିଠା ଦୁଇଟା ବି ଦେଇଛନ୍, ଆଉ ଚିପ୍ସ ବି ଦେଇଛନ୍। ତ ମୋର୍ ଭଉଣୀ ଇଟା ପାଖେ ବଇଛେ, ଭିଡ଼ିଓ ବନଉଛେ, ତାକେ ଖା ବଏଲି ତ ସେ ମୁଇଁ ଖାଇଛେଁ, ଖାଇକିରି ଗଲି ନ, ଆଉ ନି ଖାଏଁ ବଏଲା। ଆଉ ଇଟା ମୁଇଁ ଖାଉଛେଁ, ଲେଡ଼ିସ୍ ମାନଙ୍କର୍ ସାଇଡ୍ ଆଡ଼େ ମୁଇଁ ବଇଛେଁ, ଆଉ ଆଜ୍ଞା ଆର ଲାଇନ୍‌ରେ ବଇଛନ୍। ଆଉ ତାପରେ ଏଟା ଖାନା ପିନା କରିକିରି ଆମର୍ ଘରକେ ପଲେଇ ଆଇଲୁ, 5-10 ମିନିଟ୍ ବସ୍ଲୁ ଆମର୍ ଘରେ। ଆଉ ତାପରେ ଇଟା ପଲେଇ ଆସ୍ଲୁ। ଆଉ ଆଇଲା ବେଲେ ଏଖିନି ଇଟା ଟ୍ରେନ୍‌ଟେ ଯାଉଛେ, ତ ଏନେ ଗେଟ୍ ପଡ଼ିଛେ, ତ ଏଟା ଟିକେ ଅଟକିଥିଲୁ। ପାଖ୍‌କେ ନି ଯାଉଁ ବଏଲୁ, ଆମେ ଟିକେ ଧୁରିଆ ଅଟକିଛୁଁ। ବାଇକ୍ ବାଲେ ବହୁତ୍ ପାଖେ ପାଖେ ଅଛନ୍, ତ ଆମେ ଇଆଡ଼େ ଧୁରିଆ ଅଟକିଛୁଁ। ଆଉ ଆଜ୍ଞା ମୁଇଁ ଏଟା କଥା ଲାଗୁଥିଲୁ, କେତେ ଖରବ ଟଙ୍କା ଇ ଟ୍ରେନ୍ ତିଆରି ହେଇଥିବା ଦେଖ ତ ବୋଲିକିରି। ଆଜ୍ଞା ସାଙ୍ଗେ କଥା ଲାଗୁଥିଲୁ, ଏଡ଼େ ଲମ୍ବା ଟ୍ରେନ୍, ଏତେ ଲୁହା, ଏତେ ସବୁ ଇଟା ବୋଇଲେ କେତେ ଖରବ ଟଙ୍କା ଲାଗିଥିବା ବୋଲିକିରି। ଆଉ ଟ୍ରେନ୍‌ରେ ଯେନ୍ ଇଟା ମାଲଗାଡ଼ିଟେ ଯାଉଛେ, ତ ଏଥିରେ ମାଲ୍ ଯେନ୍ ଯାଉଛେ, କେତେ କୋଟି ଟଙ୍କାର ମାଲ୍ ଯାଉଥିବା, ଏଡ଼େ ଲମ୍ବା ଟ୍ରେନ୍ ବୋଲିକିରି ଆଜ୍ଞା ସାଙ୍ଗେ କଥା ଲାଗୁଥିଲୁ। ଆଉ ଆପଣମାନକେ ଟିକେ ସେୟାର କରିଦେଇଛେଁ। ତ ଇଟା ଟ୍ରେନ୍ ଯାଇ ସାରଲା, ଗେଟ୍ ଖୁଲଲା, ତାପରେ ଆମେ ଇଟା ଆସ୍ମୁ ଘରକେ। ଆଉ ହରବରରେ ବି ଅଛୁଁ ଟିକେ, କାଏଁ ଯେ କି ସ୍କୁଲ୍ ବି ଛୁଟି ହେଇଯିବା ନ କହି। ତ 4 ବଜବାର୍ ଲାଗି ଆମର୍ ଇଟାକେ ଥିଲା, ତ ସ୍କୁଲ୍ ଛୁଟି ହେବା ବୋଲିକିରି ଆମେ ହରବରଉଥିଲୁ, ତ ଗେଟ୍‌ଟା ପଡ଼ିଯାଇଥିଲା। ଆଉ ଏକ୍ଚୁଆଲିରେ କିନି ସ୍କୁଲ୍ ଛୁଟି ବି ହେଇଯାଇଥିଲା ନ ଆମର୍ ଗାଁର ସ୍କୁଲ୍‌କେ ଆସ୍ଲା ବେଲେ। ତ ନିନି, ମୋର୍ ବାପା ନାଇଁ ନି ଆସନ ବୋଲି ଟିକେ ଚାଲ୍ତେ ଲାଗୁଥିଲା। ତ ଆମେ ଫେର୍ ବାଟେ ଦେଖଲୁ, ନିନିକେ ବସେଇକିରି ଆନ୍ଲୁ। ଏଟା ଦେଖୁନ୍, ମାନେ ସାଲେଭଟା ନି ଆବାର୍ ଥିଲେ ଚେରୁପାଲି ତକ୍ ଆଇଛୁଁ। ଏଟା ଭଉଣୀ ଘର ଘରଟେ ଦେଖୁନ୍, ଆଜ୍ଞାଙ୍କର ଭଉଣୀ, ମାନେ ଆମର୍ ନନ୍ଦ ଲାଗବେ, ଘରଟେ ବନେଇଛନ୍। ଏଟା ପ୍ଲାଷ୍ଟର ପତର୍ କିଛି ନି କରବାର୍ ଥିଲେ ଛାତ୍ ପକେଇଛନ୍, ତାଙ୍କର୍ ଜମିରେ ବନେଇଛନ୍। ତ ଭିଡ଼ିଓ ଟିକେ ବନାସି, ଭିଡ଼ିଓରେ ରହିଯିବା ଟିକେ କିଛି ତାମାନେ ଚିହ୍ନାଟା ବୋଇଲି, ଆଉ ଏଟା ଭିଡ଼ିଓ ବନେଇଛେଁ। ତ ନିନିକେ ଫେର୍ ନେମୁ ଆଉ ଯିମୁ ଇଟା। ତାପରେ ଏଇଟା ଚେରୁପାଲି ନୁ ଅଛୁଁ, ତାପରେ ଆମର୍ ନଦୀ ବ୍ରିଜ୍ ଆଏବା, ତାପରେ ଆମର୍ ଗାଁ। ନଦୀର୍ ଇଫାଲେ ସେଫାଲେ ନୁ ଏଟା ଚେରୁପାଲି ସାଲେଭଟା ଅଛେ। ତ ନିନିକେ ନେଇକରି ଯିମୁ। ତ ଭିଡ଼ିଓକେ ଇନ ଏଣ୍ଡ କରୁଛେଁ ନ, ରହେଲି। ନେକ୍ସଟ ଭ୍ଲଗ୍ ଆଏବା ପର୍ଯ୍ୟନ୍ତ ବାଏ ବାଏ, ଟେକ୍ କେୟାର।